ମୁଇଁ ତ ଭଗବାନକେ ପ୍ରାର୍ଥନା କରମି, ଏନ୍ତା ମାମୁଁ ମାଇଁ କାହାକେ ନାଇଁ ଦଉନ୍, ଯେ କି ନିଜର ମା ଘରକେ ପର କହବା ଆଉ ନିଜର ଭଞ୍ଜା ଭାଞ୍ଜିକେ ଅସମ୍ମାନ କରବା। ବାପ ଘର ପର ଆଉ ମାମୁଁ ଘର ତ ସାତ ପର। ବୋଧେ ସେ ଯେନ୍ ଜାଗାକେ ଆସିଛନ୍, ସେ ଜାଗାର ନା ସେ ଇତିହାସ ଜାନିଛନ୍, ନା ସଂସ୍କୃତି ଜାନିଛନ୍, ନା ପରମ୍ପରା ଜାନିଛନ୍। ଯଦି ସେ ଜାନିଥିତେ, ତ ନିଶ୍ଚିତ ଭାବରେ ଏଇଟା ସେ କହି ନାଇଥିତେ। ଯଦି ଆମେ ଗୁଟେ ଜାଗାକେ ଯିମା ଆଉ ଗୁଟେ ଜାଗାର ଉନ୍ନତି କରବାର୍ ଲାଗି ଚାହୁଁଛୁ, ତ ସେ ଜାଗାର ଆମକେ ମାନକେ ଇତିହାସ ଜାନବାର କଥା। ସେ ବୋଧେ ଭୁଲି ଯାଇଛନ୍ ଆମର ମାରାଗୁଡ଼ା ସଭ୍ୟତା, ଆମର ମାରାଗୁଡ଼ାର ସଂସ୍କୃତି, ଆମର ମାରାଗୁଡ଼ାର ପରମ୍ପରା କାଣା। ଆମେ ଯଦି ଇତିହାସକେ ଦେଖମା ଆଉ ଆମର ମାରାଗୁଡ଼ାର ପରମ୍ପରାକେ ଦେଖମା, କୁହାଯାଏସି ରାମଚନ୍ଦ୍ର, ତାଙ୍କର ମା ଯେନ୍ କୌଶଲ୍ୟା ଥିଲେ, କୌଶଲ୍ୟା ଦେବୀଙ୍କର ଆମର ମାରାଗୁଡ଼ା ହଉଛେ ତାଙ୍କର ବାପ ଘର। ଇନୁ ସେ ଯାଇଥିଲେ, ସେ କୌଶଲରୁ ଯାଇଥିଲେ କହିକିନା ତାଙ୍କର ନାଁ କୌଶଲ୍ୟା ଏ। ଆଉ ସେ ଅନୁସାରେ ଏଇଟା ରାମଚନ୍ଦ୍ରଙ୍କର ମାମୁଁ ଘର କୁହାଯାଏ। ସେଟା ମାରାଗୁଡ଼ା ଇତିହାସରେ ବି ଅଛି। ଆଉ ସେଥିର୍ ଲାଗି ଆମର ଏରିଆକେ, ଆପଣ ପଶ୍ଚିମ ଓଡ଼ିଶାରେ କେନ୍ସି ବି ଜାଗାକେ ଯାଉନ୍, ଇ ଜାଗାରେ ଯେନ୍ ଆମର ଭଞ୍ଜା ଭାଞ୍ଜି ଆଏସନ୍, ଆମେ ତାହାକୁ ଭଗବାନ ସମାନ ମାନସୁଁ, ତାଙ୍କର ଗୋଡ଼ ଧୁଇସୁଁ। ସମସ୍ତେ ଜାଣିଥିବେ, ଆମର ଘରକେ ମାନକେ ଆସିଥିଲେ, ଆମେ ପିଢା ପକାସୁଁ, ଗୋଡ଼ ଧୁଇକିନା ସେ ପାଣିକେ ପିଇସୁଁ, ଜୁହାର କରସୁଁ ତାହାକୁ। ଆମେ ପଛେ ତଲେ ଶୁଇସୁଁ, ତାହାକୁ ଖଟେ ଜାଗା ଦେସୁଁ। ଆମେ ପଛେ ଭୁକେ ରହେସୁଁ, ତାଙ୍କୁ ଆମେ ମାନେ ଖାଇବାର୍ ଲାଗି ଦେସୁଁ। ତ ଇଟା ହଉଛେ ଆମର ସଂସ୍କୃତି, ଇଟା ହଉଛେ ଆମର ପରମ୍ପରା। ଯେ ମ୍ୟାଡମ କହିକିନା ଗଲେ କି ଆମର ବାପ ଘର ପର, ମାମୁଁ ଘର ସାତ ପର। ମୁଇଁ ତ ଭଗବାନକେ ପ୍ରାର୍ଥନା କରମି, ଏନ୍ତା ମାମୁଁ ମାଇଁ କାହାକେ ନାଇଁ ଦଉନ୍, ଯେ କି ନିଜର ମା ଘରକେ ପର କହବା ଆଉ ନିଜର ଭଞ୍ଜା ଭାଞ୍ଜିକେ ଅସମ୍ମାନ କରବା। ନା ଏଇଟା ଆମର ଓଡ଼ିଆ ସଂସ୍କୃତି ଏ, ନା ଏଇଟା ଆମର ଓଡ଼ିଆ ଅସ୍ମିତା ଏ। ସରକାର ଯେତେବେଲେ ଆସିଥିଲା, ଗୁଟେ ଓଡ଼ିଆ ଅସ୍ମିତା କହିକିନା ଭୋଟ ନେଇଥିଲା କି ଆମେ ଓଡ଼ିଆ ଅସ୍ମିତାକେ ବଞ୍ଚାମୁ, ଆମେ ଓଡ଼ିଆ ଅସ୍ମିତା। ମୁଇଁ ତାଙ୍କୁ ଗୁଟେ କ୍ୱେଶ୍ଚନ କରବାର୍ ଲାଗି ଚାହୁଁଛେ, ଯେନ୍ ଭଞ୍ଜା ଭାଞ୍ଜି ଅଛନ୍, ତାଙ୍କୁ ଅସମ୍ମାନ କରବାଟା, ମା ଘରକେ ଅସମ୍ମାନ କରବାଟା, ଏଇଟା ଆମର ଓଡ଼ିଆ ଅସ୍ମିତା ଏ କେଁ? ଯେନ୍ ପ୍ରଭାତୀ ମ୍ୟାଡମ ଆସିଥିଲେ, ସେ ବିନା ଏଇ ଜାଗାର ଇତିହାସ ଜାନିକିନା, ଏଇ ଜାଗାର ପରମ୍ପରା ଜାନିକିନା, ସେ ଗୁଟେ ଷ୍ଟେଟମେଣ୍ଟ ଦେଇଦେଲେ କି ମାମୁଁ ଘର ସାତ ପର କହିକିନା, ଯେନ୍ଟା ଆମେ ମାନେ କେଭେ ଇ ଜାଗାରେ ଗ୍ରହଣ ନାଇଁ କରୁ। ଇ ଜାଗାର ସ୍ନେହାଙ୍ଗିନୀ ମ୍ୟାଡମ, ଏଇଟା ହଉଛି ନୂଆପଡ଼ା, ତାଙ୍କର ମାମୁଁ ଘର ଏ। ଇ ଜାଗାରେ ତାଙ୍କୁ ସ୍ନେହ ମିଲୁଛେ, ଆଦର ମିଲୁଛେ, ସମ୍ମାନ ମିଲୁଛେ। ଆଉ ନିଶ୍ଚିତ ଭାବରେ ନୂଆପଡ଼ା ବାସୀ ତାଙ୍କୁ ବହୁତ ଭୋଟରେ ବିଜୟୀ କରାବେ। ଆଉ ଗୋଟେ ଯେତେବେଳେ ସୁଭଦ୍ରା ସମାବେଶ ହଉଛେ, ସମସ୍ତେ ଜାଣିଛନ୍ ସେ ଜାଗାରେ ମା ମାନେ ଉପସ୍ଥିତ ହେଇଥିଲେ, ବଟ୍ କେତେଟା ମା ତାଙ୍କର ସୁଭଦ୍ରାର ପଇସା ନାଇଁ ଆସିଥାଇ, ତ ସେ ସେଟା କମ୍ପ୍ଲେନ କରବାର ଲାଗି ତାଙ୍କର ପାଖେ ଯାଉଥିଲେ, ଲେକିନ ସେ ଜାଗାରେ ବି ତାଙ୍କୁ ଅସମ୍ମାନ କରାଗଲା। ଯେନ୍ ସୁଭଦ୍ରାର ଲାଗି ମାନେ ଭୋଟ କହୁଛନ୍, ସମସ୍ତେ ଜାଣିଥିବେ ତାଙ୍କର ଇଲେକ୍ସନ ମ୍ୟାନିଫେଷ୍ଟୋରେ ଆପଣ ମାନେ ସମସ୍ତେ ଦେଖିଥିବେ ବି, 2 ବରଷରେ ଆମେ 50,000 ଟଙ୍କା ଦେମୁ କହିଲେ, ହେଲେ ଏଟା 5,000 ଟଙ୍କା ହେଇଗଲା, 5 ବରଷରେ ଆମେ 50,000 ଟଙ୍କା ଦେମୁ କହିଲେ। ଯେତେବେଲେ ସୁଭଦ୍ରାର ଫର୍ମ ପକଉଥିଲେ, ମୁଇଁ ନିଜେ ଦେଖିଛେ, ସମସ୍ତେ ଆପଣ ମାନେ ଦେଖିଛନ୍, ଲାଇନ ଲାଗିଥିଲେ ସୁଭଦ୍ରା ମା ମାନେ ସକାଳର 4 ବଜେନୁ। ମାନେ ନିଜେ ଭାବି ଦେଖୁନ୍, ଆମେ ଘରର ଲକ୍ଷ୍ମୀକେ ସକାଳୁ ଉଠେଇକିନା 4 ବଜାନୁ ପୋଷ୍ଟ ଅଫିସ ସାମନାରେ ଲାଇନ ଲଗାବାଟା, ଇଟା ଆମର ଓଡ଼ିଆ ଅସ୍ମିତା କେଁ? ଇ ଜାଗାରେ ନୂଆପଡ଼ା ବାସୀ ଜବାବ ମାଗବେ, ଯେନ୍ କହିଥିଲେ, ଯାହା ବି ଇଲେକ୍ସନ ମ୍ୟାନିଫେଷ୍ଟୋରେ ଥିଲେ। ଇ ଜାଗାରେ ଚାଷୀ ରାଜରାସ୍ତାରେ ଅଛନ୍। ତ ନୂଆପଡ଼ା ବାସୀ ମନ ବନେଇ ସାରଲେନ, ଇ ଜାଗାର ଭାଞ୍ଜିକେ, ଯେନ୍ ଆମର ପ୍ରାର୍ଥୀ ଅଛନ୍ ସ୍ନେହାଙ୍ଗିନୀ ମ୍ୟାଡମକେ, ଆମର ନବୀନ ପଟ୍ଟନାୟକକେ ଆଶୀର୍ବାଦ ଦେଇକିନା ବହୁତ ଭୋଟରେ ଜୟଯୁକ୍ତ କରାବେ। ଦେଖୁନ୍, ସେ ଯେନ୍ କହିଛନ୍ ମାମୁଁ ଘର ସାତ ପର, କାହାରି ଲାଗି କାହାର ମାମୁଁ ଘର ସାତ ପର ନାଇଁ ଥାଏ। ଆମେ ଯେତେବେଲେ ଖରା ଛୁଟିରେ, ଖରା ଛୁଟି ହେସି, ଛୁଆ ଛୁଆ ଥିସୁଁ, ଆମର ମାନଙ୍କର ଭିତରେ ଗୁଟେ ଉଲ୍ଲାସ ଥିସି, ଉତ୍ସାହ ଥିସି କି ଆମେ ମାନେ ସମସ୍ତେ ମାମୁଁ ଘରେ ଯିମୁ, ତାଙ୍କର ସାଙ୍ଗେ ରହମୁ, କାହେଲେ କି ଆମର ମାମୁଁ ଘରେ ସେ ସମ୍ମାନ ମିଲସି। ଆଉ ଇ ଜାଗାରେ ସେ ମ୍ୟାଡମ ଯେନ୍ ସାତ ପରଟା କହିଛନ୍, ସେ ଜିନିଷଟାକୁ କହବାର୍ ନାଇଁ ଦେ। କାହେଲେ କି ଇ ଜାଗାର ପରମ୍ପରା ଅଛେ କି ଆମେ ମାମୁଁ, ଆମର ଭାଞ୍ଜି ଭଞ୍ଜା ମାନେ ଆସଲେ ଆମେ ତାକୁ ବହୁତ ସମ୍ମାନ ଦେସୁଁ। ଓପନଲି ନିନ୍ଦା କରୁଛେଁ, ତାଙ୍କୁ ଏନ୍ତା କହବାର୍ ନାଇଁ ଥାଇ। ଯେନ୍ କହିଛନ୍, ଯଦି ସେ ତାଙ୍କର ବାପ ଘରକୁ ପର ମାନୁଥିବେ, ସେଟା ତାଙ୍କର ସଂସ୍କୃତି ହେଇଥିବା। ତାଙ୍କର ଯେନ୍ ଆମର ମାମୁଁ ଘରକେ ସାତ ପର କରୁଥିବେ, ଏଇଟା ତାଙ୍କର ପରମ୍ପରା ହେଇଥିବା। ଲେକିନ ଆମର ମାରାଗୁଡ଼ା ସଭ୍ୟତାରେ ନା ଏଇଟା ଆମର ସଂସ୍କୃତି ଏ, ନା ପରମ୍ପରା ଏ, ନା ଏଇଟା ଆମର ଅସ୍ମିତା ଏ। ସେତ୍କି କହମୁ, ଯେନ୍ ତାମାନେ କହିଛନ୍, ସେଟା ବହୁତ ନିନ୍ଦନୀୟ ଏ। ଆମର ଯେନ୍ ସଂସ୍କୃତି ଅଛେ, ପରମ୍ପରା ଏ, ଆମେ ଯେନ୍ ଭାଞ୍ଜି ଭଞ୍ଜା ମାନେ ଆସୁଛନ୍, ତାଙ୍କୁ ଅନାଦର କରୁଛୁ, ଏଇଟା ତାଙ୍କୁ କରବାର୍ ନାଇଁ ଥାଇ। ତ ଆମେ ଚାହୁଁଛୁ ସେ ବେଟର ହେବା କି ଆସୁନ୍, ଯାହା ବି ଷ୍ଟେଟମେଣ୍ଟ ଦେବାର ଅଛେ ଦଉନ୍, ବଟ୍ ଏଇଟା ନାଇଁ କହୁନ୍ କି ଆମର, କାଣା କହେସନ୍ କି ଆମର ଭଞ୍ଜା ଭାଞ୍ଜିକେ ଆମେ ଅସମ୍ମାନ କରମୁ ୟା ଫିର ଆମରନୁ ପର। ଡବଲ ଇଞ୍ଜିନ କରିକିନା ଇନୁ କାଣା ଉନ୍ନତି କରିଛନ୍? ଡବଲ ଇଞ୍ଜିନରେ ମା ମାନେ ରାଜରାସ୍ତାରେ ଅଛନ୍, ଡବଲ ଇଞ୍ଜିନରେ ଚାଷୀ ମାନେ ଯାଇକିନା ରାଜରାସ୍ତାରେ ବସୁଛନ୍, ଡବଲ ଇଞ୍ଜିନ ସରକାରରେ ଆପଣ ମାନଙ୍କର ସବୁ ପ୍ରାଇସ୍ ହାଇକ୍ ହଉଛି, ଡବଲ ଇଞ୍ଜିନ ସରକାର ନା ଚାଷୀ ମାନକେ ୟୁରିଆ ସାର ମିଲୁଛେ ନା କିଛି ମିଲୁଛେ। ଆପଣ ମାନେ ଦେଖୁଛନ୍, ଆଏ ଦିନ ଯେନ୍ ଆମର ଚାଷୀ ମାନଙ୍କର ଯେନ୍ ମିଟିଂ ମାନେ ହେଇଥିଲା, ଯେ କେତେ ଚାଷୀ ଜମା ହେଇଥିଲେ, ଏଟା ହଉଛେ ସେମାନଙ୍କର କେନ୍, ଯେନ୍ କହିଥିଲେ 3100 ଟଙ୍କା ଦେମୁ, ବୋନସ ଦେମୁ, ନା MSP ଦେମୁ କହିଥିଲେ, ସରି, MSP ବୃଦ୍ଧି କରମୁ କହିଲେ, ପରେ ସେଟା ବୋନସ କହିଲେ, ବୋନସ ସେଟା ଚେଞ୍ଜ ହେଇକିନା ଆପଣଙ୍କ ଇନପୁଟ ସବସିଡି ଆକାରରେ ଆସିଥିଲା। ତ ଏଟା ଏକେ ଆପଣ ନିଜେ କହୁନ୍, ସେ ଜିନିଷଟା ଯାହା ବି ସେମାନେ ପ୍ରତିଶ୍ରୁତି ଦେଇଛନ୍ ସେଟା ବିଲକୁଲ ପାଳନ ନାଇଁ କରି। ତ ଇ ଜାଗାରେ ଆମେ ବସ୍ ଏତ୍କି କହମୁ, ତାଙ୍କର ଏଟା ମିଛ୍ ଏ। ଯାହା ବି ଏବେ ବାଇ ଇଲେକ୍ସନ ହେବା, ଆହୁରି ମିଛ୍ କହେବେ, ବହୁତ କିଛି କହେବେ। ତ ସେଟା ନୂଆପଡ଼ାବାସୀ କେବେ ବିଶ୍ୱାସ ନାଇଁ କରବେ।